No, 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 no. Ram ମହାପ୍ରଭୁକେ ଦର୍ଶନ କରବାର୍ ଲାଗି ଆସିଛୁ ଆଉ ଭଗବାନକେ ଦର୍ଶନ କରମୁ ଆଉ ତାପରେ ନା ଅଲଗା ଆଡ଼କେ ଯାଇକି ବୁଲି ଯିମୁ। ତ ଇଟା ପହେଲା ଭଗବାନଙ୍କୁ ଦର୍ଶନ କରିଯିମୁ। ଯେ ଯେତେ ପାରଲା କିଛି କିଛି ପଇସା ଦଉଥିଲା ଆଉ ସେନ ପ୍ରସାଦ ଦଉଥିଲେ ଆଉ ଏନ ପ୍ରସାଦ ଦଉଥିଲେ ଆଉ ସିନ୍ଦୁର ଆଉ ଚନ୍ଦନ ଏନ୍ତା ମଖଉଥିଲେ। ଆମେ ବି ଇଟା ଦର୍ଶନ କଲୁ ଆଉ ତାପରେ ନା ଟିକେ ଅଲଗା ବୁଲି ଯିମୁ ବୋଲି ଭାବଲୁ ମୀନା ବଜାର ଆଡ଼େ। ତ ଏଇଟା ପାରାୟଣ କରିଛନ୍, ତ ପାରାୟଣ ଟିକେ ଜଷ୍ଟ ଦେଖଲୁ ଆଉ ତାପରେ ନା ଆମେ ଇଟା ଦୁଲି ବସି ଆଲୁ। ଆମେ ନି ବସବା ତାଲି, ଏବେ ଆମେ ଦୁଲି ବସମୁ, ମୋର୍ ଭାଇ ଆଉ ମୁଇଁ। ଦେଖ, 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 ଦେଖ। ଯେତେବେଲେ ଜୋର ସେ କରବା, ଡର ଲାଗବା। ଜୋର କଲେ ମୋବାଇଲ ପିଇ ଦେବ। ଫାର୍ଷ୍ଟ ଟାଇମ୍ ଆମେ ଲେଡିଜ୍ ଦୁଲିରେ ବସୁଛୁ ଆଉ ଦେଖ କେତେ ଉପରକେ, ଆଉ ବେଶୀ ଡର ଲାଗୁଛେ। ଆଉ ମୁଇଁ ତ କେବେ ନି ବସବାର୍। ଜୟ ବଜରଙ୍ଗ ବଲି। ହେ ଭଗବାନ, ଦେଖା ଦିଅ କେତେ ଉପରେ ଖାଲି। ଦେଖ ତଲକେ ଦେଖୁଛେ କେନ୍ତା। ବହୁତ ଡର ଲାଗୁଛେ ନା ରେ ବାବୁ? ଆର୍ ବାବୁ ସାଙ୍ଗେ ବସିଛେ, ଡର ଲାଗୁଛେ। ପୁରା ସ୍ୱର୍ଗ ଉପରକେ ପଲେଇ ଆଇଛୁ ନା ରେ ବାବୁ? ଏ ବାବୁ, ଦେଖ ଦେ। କେତେ ଉପରକେ ବାବୁ, ଡର ଲାଗୁଛେ ବହୁତ, ପୁରା ଡର ଲାଗୁଛେ। ଏଠି ଦୁଲି ଫାର୍ଷ୍ଟ ଟାଇମ୍ ବସିଛେ। କାଁ ଡର ଲାଗବା? ମୋବାଇଲ ଟିକେ ଟିକେ ହଲି ଯିବ, ଟିକେ ହଲି ଯିବ। ଲେହେଟି ଉପରେ ଆର୍ ଦୁଲି ଫେନି। ବହୁତ ଡର ଲାଗୁଛେ। ମୋର୍ ହାତ ତ ହଲୁଛେ, ଆର୍ ଟିକେ ପଲା ବି ଆର୍ ନି ପଲେନ। ଦେଖ, ଦେଖ ରେ। ଆଉ ଉଜାଲା ବି କେହେନ ଜୋର୍ ଡର ଲାଗୁଛେ। ଉଜାଲା ଡର ଲାଗୁଛେ, ଉଜାଲା। କାହିଁକି ନା, ଏହା ତ କିଛି ନାଇଁ, ଉତରିବୁ କି ନାଇଁ, ଠିକ୍ ଅଛି। ଡର ଲାଗୁଛେ। ବହୁତ ଡର ଲାଗୁଛେ। ଜୟ ବଜରଙ୍ଗ ବଲି। ବାବୁ, ଇଆଡ଼େ ଦେଖ ବୋଲେ ସିନେ। ବହୁତ ଡର ଲାଗୁଛେ। ମୁଇଁ ବେଶୀ ଭିଡ଼ିଓ ନି ବନେ, କମ୍ ନେ ଭିଡ଼ିଓ ବନାମି। ଆର୍ ପହଲା ଇଟା ଫାର୍ଷ୍ଟ ଟାଇମ୍ ନି କିଛି କରବା ତାଲି, ଷ୍ଟାର୍ଟିଂ ନି ହେବା ତାଲି, ଏତେ ଉପରେ ଅଛୁ, ବହୁତ ଡର ଲାଗୁଛେ। No, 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 no. ଆଜି ନା ବହୁତ ଭିଡ଼ ଥିଲେ ଆଉ ରାସ୍ତା ବି ଯେ ଆସବାର୍ କହେଲେ ନା ବହୁତ ଗେଞ୍ଜି ଗେଞ୍ଜି କରି ବୋଲେ ଯିବାର୍କେ ପଡ଼େ। ଆଉ ଏଟା ଦୁଲି ଯେନ୍ ଲେହେଟି ଦୁଲି ମାନେ ଅଛେ, ସିଆଡ଼କେ ଏଟା ଆସିଛୁଁ। ମୁଇଁ ନା ଯେତେ ଦିନ ବି ଦେଖି ଯାଇଛେଁ ନା, ସବୁଦିନ ନା ଆଇସ୍କ୍ରିମ୍ ଖାଇଛେଁ। ଆଉ ଆଇସ୍କ୍ରିମ୍ ଖାଇବାର ଭିଡ଼ିଓ ଏକା ସବୁଥି ପାଏବ, ଯେ ରେବଣୀଖୋଲ ଯାତ୍ରା ଦେଖି ଆଇଲା ଥି ହେଲା। ଆଉ ମୁଇଁ ଆଇସ୍କ୍ରିମ୍ ଖାଇସି ତ ଭିଡ଼ିଓ ବନାସି ତ ମତେ ବହୁତ ଭଲ୍ ଲାଗ୍ସି। ଆଉ ଇଆଡ଼େ ଦେଖ, ଏଟା ନା ଲୋକ୍ ଟାଟୁ ମାନେ କରେଇ ହଉଛନ୍ ତ ଚିଉଁଥିଲା ହେଲା, ଚିଉଁଥିଲେ ବି ନା ସେମାନେ କରେଇ ହଉଥିଲେ, ତ ଆମେ ଖାଲି ଦେଖି ଯାଉଁ, ଡର୍ ଲାଗେ ଦେଖବାର୍ ଲାଗି। ଇଟା ରାବଣ ଦରବାର, ଇଟା ଆମେ ଇଟା ଟିକେ ଦେଖିଲୁ ଆଉ। ଆଗେ ସେନାପତି, ମନ୍ତ୍ରୀ ଏନ୍ତା ମାନେ ଗଲେ, ପଛେ ଇଟା ରାବଣ ଯିବା, ରାବଣ। ଇଟା ଆମର୍ ନନୀ ନା ହାତୀରେ ବସିଛେ। ଦୁଲକି ବୋଲେ ଛୁଆମାନଙ୍କର ଖେଲବାଟା, ବୋଲେ ଦୁଲବାଟା। ତ ଏଥିରେ ଆମର୍ ନନୀ ବସିଛେ। ଆଉ ଇଟା ନା ଲାଷ୍ଟ ଦିନର ଭିଡ଼ିଓ ଏ, ଏଥି ଜଷ୍ଟ ଟିକେ ମୁଇଁ ଆଜି ଏଡ୍ କରିଦେଇଛେ ହେଲା। ଯେହେତୁ କମ୍ ଏ, ବେଶୀ ସବୁ ସରି ଯାଇଥିଲା ନ, ପାରାୟଣ ଟିକେ ହଉଥିଲା। ଆଉ ତାପରେ ନାମ୍ ତ ସରିଥିଲା ନ, ଆଉ ଆଜି ରାବଣ ଦରବାର ହେନ୍ତା କିଛି ବି ନାଇଁ ହୁଏ। ତ ବେଲେ ଟିକେ ଖାଲି ମୀନା ବଜାର ଥିଲା ଆଉ କିଛି ନାଇଁ। ଆଉ ସବେ ବୁଲାବୁଲି କନୁ। ଏଇଟା ପ୍ରସାଦ ଖାଇନୁ। ଏଇଟା କିନି ଇନ ଯେନ୍ ଅଛନ୍ ଏଇଟା ନା ମୋର୍ ବାପା ଏ, ଭାତ ଦଉଛନ୍। ଆଉ ଏଇଟା ଇଆଡ଼େ ମୋର୍ ମା ଭାତ ଚିନି ଯାଇଛେ, ଆମର୍ ନନୀ ଯାଇଛେ। ତ ଏଇଟା ପ୍ରସାଦ ଚିନବାର୍ ଲାଗି ବି ବହୁତ ଭିଡ଼ ଥିଲେ। ଆଉ ଲାଗି ଇନ ଖଟା ଦଉଥିଲେ, ଦାଏଲ୍ ଦଉଥିଲେ ଆଉ ଅରୁଆ ଭାତ ଦଉଥିଲେ। ଇଟା ଆମ ନନୀକେ ଇନ ବସେଇ ଦେଇଛେ, ଆଉ ଇଟା ଆମ ନନୀ ଏଠାନେ ଖାଉଛେ। ଭାତ ଖା। କେନ୍ ଆଡ଼େ ଦେଖିକିନା ଖାଉଛେ ଯେ, ଖା, ଜଲ୍ଦି ଖାଇଲେ ଜଲ୍ଦି ଫେର୍ ଭୁଲି ଯିବୁ ବୋଲିକି ଭାବୁଥିଲି। ଏଇଟା କି ମୁଇଁ ଜଲ୍ଦି ଖା ଯିମା ବୋଲୁଥିଲି। ପୁରା ଯେତେ ଭାତ ଥିଲା ନା ସବୁ ଏକା ପୁରା ଖାଇଦେଲା ପୁରା। ବଡ଼ ଲୋକ୍ ଯଦି ଖାଉଥାଇ ଆଉ। ଏଇଟା ମୋର୍ ଦାଦା ଏ, ଆଉ ମୋର୍ ଦାଦା ଦଉଛେ, ଆଉ ମୋର୍ ବାପା ଭାତ ବଢ଼େଇ ଦଉଛନ୍, ଏଇଟା ବୁଫେ ସିଷ୍ଟମ୍ କରିଛନ୍। ଆଉ ଇଆଡ଼େ ଏଇଟା ଯାଦୁ ଦେଖି ଯାଇଥିଲେ, ଯାଦୁ ବି ଭଲ୍ ଲାଗଲା। उधर में चले जा बेटा, इधर दे। 50 रुपया।